Hey everyone, welcome to back my another vlog. I hope ଆପଣମାନେ ସମସ୍ତେ ଭଲରେ ଥିବେ ଆଉ ପୁରା ମସ୍ତରେ ଥିବେ। ଆଉ ଆମେ ଏଇଟା ଆମର ଗାଁ ପାଖରେ ଗୁଟେ ଡ୍ୟାମ୍ଟା ଅଛେ ବେଲେ ସେ ଡ୍ୟାମ୍କେ ଆସିଛୁଁ ଶାଗ୍ ତୁଲି ଆଞ୍ଜେ। ସେଟା ବି ଚାଟି ଶାଗ୍। ଚାଟି ଶାଗ୍ ନା ପାଇଛେ ଆଉ ଚାଟି ଚାଟି କରି ଖାଇବ ଫେର୍ ହେଟା। ପୁରା କଡ଼ା ଲାଗିଥିସି ଚାଟି ଶାଗ୍। କେନ୍ ରାସ୍ତାଟା ଆଗ ଆଗ ଯିଅ ତମେ, ମୁଇଁ ତ ନାଇଁ ଦେଖି କହୁଛେ। ଏଇଟା କାଣା ଲଗେଇଛ? କଖାରୁ। କଖାରୁ। ପାଣି କଖାରୁ। ଆଏ ବନି, ଆସ ଗୋ, ଚାଣ୍ଟି ଶାଗ୍ କିନ୍ତା। ଏଇନା କୁହ। କିନ୍ତା ଯାଉଛୁ, ରପସ୍ ରପସ୍ ଚାଣ୍ଟି ଶାଗ୍ ତୁଳି। ଆମର ଆଡ଼େ ପୁରା ମହାନ ଚାଣ୍ଟି ଶାଗ୍। ମହାନ ଚାଣ୍ଟି ଶାଗ୍ ଖାଉଁ ଆମେ। ଇନ୍ତା ଝାଙ୍ଗ ଝାଙ୍ଗ ହେଇକିରି ଯାଉଁ ପୁରା ମାଇଝି। ଆଉ ଦଲେ ଅଛନ୍। ନାଇଁ, ଆଉ ଦଲେ ଯେ ଗନେ ନା ଗଲା, ମୋକେ ଦିଶୁଛି। ଦିଶୁଛି। ଆହୁରି ଆସୁଛନ୍ ହେ ଗା, ଇନ୍ତା ତମର ଆଡ଼େ ଖାଉଥିବେ କି ନାଇଁ? ଚାଣ୍ଟି ଶାଗ୍ ବୋଲି ଗୁଟେ ଯେ ହେ ବିଲରେ ହିଏ ଗୋ ଚାଣ୍ଟି ଶାଗ୍। ଆଉ ଦେହେ ଲାଗି ବି ଭଲ୍ ହେ କୁଦିଅ। ଦେହେ ଲାଗି ବି ଭଲ୍, ଭଲ୍ ଥଣ୍ଡା ଜିନିଷଟା, ଭଲ୍ ଖାଆନ୍ ପରା। ଆଉ ଏନ୍ତା କେନ୍ତି ପାଇବ ଆଣବ। ଆଉ ବିଲାତି ଦେବ ଗୋ, ବାଇଗଣ। ହଇ, ଆଉ କାଁ କାଣା ଦେବ ଯେ କୁହ? ଇଟା ଆଲୁ ନା ଗୋ? ଆଳୁ। ଏଟା ଚଲାଣି ଆଳୁ ଲଗେଇଛୁଁ ଗଛରେ ଗଛରେ। କାଣା କହିଲେ? ପଛେ ତା ପଛେ ହେବା। ଏ ହାଡ଼େ କାହିଁ ଯାଉଛ? ତମକେ କାଇଁ, କାଇଁ ନା ବୋଲଛ? ତୁମେ କଥା ଲାଗୁଛ ବୋଲେ ଦେଖି ଦଉଛେ ଟିକେ ମୁଁ କେ। କାହିଁ ଯାଉଛ ନା ଦେଖ ବୋଲଛ? ଏଇଟା ସୋରିଷ ହେଲାନ। ହେଲେ ମିତା ଆପା ଘରର କେନ୍ଟା? ସେ ଆର ଫାଡ଼ରେ। ସେ ବର୍ଷ କରିଥିଲୁ ଆମେ ଏଇଟା ଖାଲି 5 ଲିଟର କେତେ ହେଇଥିଲା ଯେ ଏଇଟା ନାଇଁ ଗୋ। ଆଉ ଡ୍ୟାମ୍ଟା ଦେଖି ଦଉନ୍, ସେ ଡ୍ୟାମ୍ରେ ତ ପାଣି କମ୍ ଅଛି କୁହ, ମାନେ ଖରା ମାସ ନିହା ଆସେ ଆଉ ଅଟି ଗଲାନ। ହଇ, ଚାଟି ଶାଗ୍ ତୁଲି ଯାଇଛୁଁ ଯେ ଅଣା ବଣା ହେଇଯାଉଛୁ। ଆଏ? ହଇ, ବଣା ତଣା ହେଇଯାଉଛୁ। ହଇ। ହେଲେ କେଁ ଯାଉଛେ ରେ? ଏଟା ବଡ଼ ସୋରିଷ ଗା, ମୋଟା ମୋଟା ବାଲା ନି। କେନ୍ ବଢ଼ିଆ ହେଇଛେ ଦେଖ ରେ। ତମେ କେନ୍ ଗାଁ? ଘରେ। ମର୍ଚି ଶାଗ୍ ଯୁଡ଼େ ଦିଅ ନେ ହେଲେ ଖାଇମୁ। ନା ଗୋ ଦିଦି? ମର୍ଚି ଶାଗ୍ ଯୁଡ଼େ ଦିଅ ନେ ହେଲେ ଖାଇମୁ କୁହ। ଶାମୁକା ଯୁଡ଼େ ଧରମା। ମିଲଲା କି? କେଇଛେ ଗୋ? ଓହୋ, ଏଇଟା। କାଣା ଗାଲି କରୁଥିଲେ ନଦୀ? ଚାଟି ଶାଗ୍। ମାନେ କାଁ କହେସନ୍ କି, ଇ ଧୁପଲଟା ପତର୍ ଲେଖା ଅଛେ ଯେ ମୁଟା ମୁଟା ଅଛେ ନି? ଇଟା ହଉଛେ ଚାଟି ଶାଗ୍। ଚାଟି ଶାଗ, ଚାଟି ଶାଗ, ଚାଟି ଶାଗ। ପୁରା ଆସିଛ। ଲା, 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 ଲା। ଇଟା ତ ସୁଖା ସୁଖା, ଇନା ଗୁଠେ ନାଇଁ ଦିଶବାର୍। ଡ୍ୟାମ୍ ଦେଖ, ଡ୍ୟାମ୍ ଦେଖୁନ୍, ପୁରା କେତେ କମ୍ ପାଣି ଅଛେ, ମାନେ ଡ୍ୟାମ୍ କହେବ ବାକିର୍ ପାଣି ନାଇଁ ନି, ବହୁତ କମ୍ ଅଛେ। ସବୁ ଚାଷ୍ ଲାଗି ଇଏ କରୁଛନ୍ ଆଉ। ବାକି ସବୁଆଡ଼େ ଗ୍ରୀନ୍ ଗ୍ରୀନ୍, ଭିଉଟା ବହୁତ ବ୍ୟୁଟିଫୁଲ୍। ଆଉ ମସ୍ତ କୁଲ୍ କୁଲ୍ ପବନ ଦଉଛେ, ବଢ଼ିଆ ଲାଗୁଛେ କୁଲ୍ କୁଲ୍। ସୂର୍ଯ୍ୟ କିରଣଟା ବି ବେଶୀ, ମୁଇଁ ଏତ୍କି ତୁଲିଛେ, ଯୁଡେ ବାଗୁର। ବସିଗଲିନ। ହଇ ଆସ। କେତେ ସୁନ୍ଦର ଗ୍ରୀନ୍ ଗ୍ରୀନ୍, ସୋ ବ୍ୟୁଟିଫୁଲ୍ ଗ୍ରାସ୍। ଶାମୁକା ଧରୁଛ? ଖାଇଛେ। କେତେ ବଡ଼ ବଡ଼ ଶାମୁକା ଧରୁଛ, ଦେଖ, ଦେଖ, ଦେଖ। ସତେ ବାହାରଲା କି? ବାହାରୁଛି କି? ହଇ ତ ନେ। ଧରିଛନ୍ ଶାମୁକା। ନାଇଁ ପାଏବେ ହେଲେ ଧରବେ କି ନା ଗୋ? ଚିଙ୍ଗୁଡ଼ି ଧରିଛନ୍, ଚିଙ୍ଗୁଡ଼ି। ଗୁଟେ ଧରିଛନ୍। ବଡ଼େଟା ଗୁଟେ ଧର। ପୁରା ଚିଙ୍ଗୁଡ଼ି ଝୋଲ କରିଦମ। ଆଉ ନି ମିଲଲା। ଟେ ବାହାରଲା। ହେଗା କାଇଁ ଭଲ୍ ଅଛି ଗୋ, ହେଗା ବି ହଗା ବି ଡୁଣ୍ଡେଇ ହଉଛନ୍। ବେସ୍ ବେସ୍ ଆଣୁଛନ୍ କୁହ। ଯାଉଁ ଭାଗ। ଫଟ୍ କରି ମୁଠେଇ ପକାସନ୍। ସୁଖା ସୁଖା ଡ୍ୟାମ୍। କମ୍ ପାଣି। ଆସ ଗୋ ଯଉଁ। ଆସ, ଆସ। ତୁନ୍ ଭରକେ ହେଇଗଲା। ତୁନ୍ ଭରକେ ହେଇଗଲା ଗୋ। ତୁନ୍ ଭରକେ। ଯେ କେନ୍ତା ରାନ୍ଧବ ଯେ ଟିକେ କହ। ନା। ରାନ୍ଧମା ଯେ ବପେଇ ଦେମା ଟିକେ। ବିଲାତି ଗୁଟେ ଦେଇଦେମା, ବାଇଗଣ ଦେଇଦେମା, ମାରବ କାଦୋ। ହେଇଗଲା ମୋର ଚାଟି ଶାଗ ତୁଳା। ଲା ଲା ଲା। ଏଠି ହେଇଛି କି? ଏଟା ଗୋଟେ। କାଟ, କାଟ। ଆଉ ଗୁଟେ କଥା କହେବି ଗା, ସମସ୍ତେ ଭିଡ଼ିଓ ଦେଖୁଛନ୍, ବଟ୍ କିଏ ସବସ୍କ୍ରାଇବ୍ ନି କରବା ମୋର୍ ଚ୍ୟାନେଲ୍କେ, ବେଲେ ଭିଡ଼ିଓ ସାଙ୍ଗେ ସାଙ୍ଗେ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍ ଗୁଟେ କରୁନ୍। ଆଉ ଆମେ ଚାଟି ଶାଗ୍ ତୁଲି ସାରି ଦେଲୁ, ଏଖେନ୍ ଘର୍ ଯିମୁ। ବେଲେ ଚାଲୁନ୍ ଯିମା ଘରକେ। ଆଉ ଆମର୍ ଫୌଜ ଦେଖ, କେନ୍ତେ ଲାଇନ୍ ଲାଇନ୍ ଦେଖୁନ୍। ଖରା ବି ବହୁତ ଦଉଛେ। କେତେ ଝୁଣ୍ ଝୁଣ୍ ଇ କଟା ଲାଗିଗଲେ। ଶାଗ୍ ତୁଲିକିରା ଘର୍ ପହଞ୍ଚି ଗଲୁ। ହେଲେ ମୋର୍ ଦିଦି ଟିକେ କହେବେ କେନ୍ତା ରାନ୍ଧସନ୍ ଯେ ଚାଟି ଶାଗ୍। କୁହ ଗୋ। ଦିଅ ଗୋ ଭାଞ୍ଜି କୁହ। କୁହ। କୁହ ଗୋ ତମେ। ତମେ ଥରେ କୁହ। କୁହ ଗୋ ପା। କିଏ ନି କହେବାର୍। ଗଲା ବେଲେ କହିଛେଁ। ଦେଖବ, ଗଲା ବେଲେ କହିଛେଁ, ତମେ ଥରେ। ତମେ ତ ନେଇ ଶୁଣାଲାନି ଏଖେନ୍। ପାଣିଟା ପକେଇଦବୁ। ହଁ। ତାପରେ ବିଲାତି, ବାଇଗଣ ଭାଜିଦବୁ। ହଁ। ତାପରେ ଚଟି ଶାଗ ପକେଇଦବୁ, ସେଠୁ ମସଲା ଦେଇଦବୁ। ହେଲେ ତ ପାଣି ଦେଇଦବ। ଆମୁଲ ଉମୁଲା ନି ଦଉଁ? ଆମୁଲ ନାଇଁ। ଖାଲି ଟମାଟୋ? ଟମାଟୋ, ବାଇଗଣ। ଓହୋ। ବାଇଗଣ ଦେବ ବୋଲେ ଟିକେ ଆଗ ଭାଜି ଦେବ ବାଇଗଣକୁ, ଟମାଟୋ ଦେବ। ହେଠୁ ଚାଟି। ସେ ଭୁପେଇଥିବ, ଘାଟ ଦେଇଦେବ। ଦେଇଦେବ, ପାଣି ଦେଇଦେବ। ପାଣି ହେଠୁ ତ ହେଇଗା ହେବା। ଚାଟି ଝୋଲ ହେଇଗଲା। ଚାଟି ଝୋଲ ହେଇଗଲା ବୋଇଲେ କି ସେ ଭୁପେଇଥିବା, ସେ ଚୁପଚୁପିଆ ଥିବା, ସେ ଏନ୍ତେ ଏନ୍ତେ ସେ ଚୁପାଟା ପକେଇଦେବ, କଷା ପାଣିଟା। ଆଉ ହେଠୁ ବୋଇଲେ କେନ୍ତା ଚାଟି ଚାଟି ଖାଏମା ଟିକେ ବତ। କେନ୍ତା ଚାଟି ଚାଟି। ସୁଖା ଭାତ। ସୁଖା ଭାତକେ ଚାଟି ଚାଟି କେନ୍ତା ଖାଏମା ଯେ ଦେଖ ମଜା। ହଁ। ବୋଇଲେ ଆପଣମାନେ ବି ଚାଟି ଶାଗ୍ ତୁଲବେ ଆଉ ହେନ୍ତା ରାନ୍ଧବେ, ଯେନ୍ତା ବତାଲେ ମୋର୍ ଅପା ଆଉ ମୋର୍ ଦିଦି। ବିଲାତି ଦେଇକିରି। ଆଉ ଆଜିର୍ ଭିଡିଓ ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଆଉ ଗୁଟେ ନୂଆ ଭିଡିଓରେ ଆପଣମାନଙ୍କର ସାଙ୍ଗେ କଥା ହେମୁ ଆଉ ନୂଆ ନୂଆ ଭିଡିଓ ନେଇକି ଆସମୁ। ବାଏ। ଗିରିଲ ଫୁଲ୍ ତୁଲି ଯିମୁ। ହଁ, ଆଉ ଥରେ ଏତି ଗିରିଲ ଫୁଲ୍ ତୁଲି ଯିମୁ।